ହ୍ୟାଲୋ ଗାଇସ୍, କେନ୍ତା ଅଛ ତମେମାନେ? ଆଉ ଆମର୍ କୁକୁର୍ ଗହଡ଼ିବାର ଚାପ୍ଟର ଭିଡ଼ିଓ, ଚାପ୍ଟର ପାର୍ଟ 2। ଖାଲି କୁକୁର୍ ଗହଡ଼ିବାର ଥି ସକାଲ ହେଇଯାସି। ଆଉ କୁକୁର୍ ମାନକର୍ ବଦମାସି କେନ୍ତା ଦେଖବ। ଥଣ୍ଡା ଟିକେ ଲାଗୁଥିବା ନ, ଆମର୍ ଆଡ଼େ ତ ଥଣ୍ଡା ଲାଗୁଛେ, ବଟ୍ ଇଆଡ଼େ ଏତେ ବି ଥଣ୍ଡା ନାଇଁ, ବଟ୍ ଧୋକା ଟିକେ ଆଏସି ଏବେ ତ ନାଇଁ, ନାଇଁହେଲେ ମୁଇଁ ଜ୍ୟାକେଟ୍ ବି ପିନ୍ଧବାର୍ କଥା। ଇନ ବି ଟିକେ ଟାଇମ୍ ହେଲେ 2 ଦିନ ତ କାଫି ଥଣ୍ଡା ବି ହଉଥିଲା, ହେଲେ କାଁ କରବ, ବିନା ଜ୍ୟାକେଟ୍ରେ ବି ରହିଦେଇଛେଁ ଗାଇସ୍। ଆଉ ବାହାରେ ଇଟା ରହବାର୍ ଜାନୁଛ, ଟାଇମ୍ ପାସ୍ ବୋଇଲେ କାଣା, ମୋବାଇଲ୍ ଦେଖ, ନା ତ ୟା ଫିର୍ କୁକୁର୍ ଗହଡ଼ି ଗହଡ଼ି କରି ହିଁ ସକାଲ କରବାଟା ହେ, ହେଲା। ଆରୁ ଆଜ୍ ଟିକେ ଚାନ୍ଦର ଦେଖ ଲୁକ୍ସ, ଚାନ୍ଦର ଚାହାଣୀ। ବାକି ଲୋକ୍ ଥଣ୍ଡା ଲାଗୁଥିବା, କେତେ ବଢ଼ିଆ ଶୋଇଥିବ ରାତି। ଆମେ ଥଣ୍ଡା ବେଲେ ଡ୍ୟୁଟିରେ ଏଣ୍ଟରଟେନମେଣ୍ଟ, ଡ୍ୟୁଟିରେ ଏଣ୍ଟରଟେନମେଣ୍ଟ କାଣା ବୋ? ବାହାରେ ଥାଇକରି କୁକୁର୍ ଗହଡ଼ିବାର ଅପସନ୍ ଖାଲି। ଆଉ ଆଜି ତ ସେଭିଂ ଫେଭିଂ କରି ଦେନେ, ଦେଖୁଛ, ଏଇଟା କ୍ଲିନ୍ କରି ଦେଇଛେଁ ପୁରା କମାଣ୍ଡୋ ଡିଜାଇନରେ ଗାଇସ୍। ଆଉ ଆକ୍ଚୁଆଲି ଏଇନ ବାଲ୍ କାଟି ହେନେ ଯେ କାଫି ପଇସା ନଉଛେ। ଆମର୍ ସେଭିଂ ଆଉ ବାଲ୍ କଟା 190 ଟଙ୍କା, 200 ଟଙ୍କା ଧରିଦିଅ ତ। ଆଉ ସେଭିଂ ତ ନିଜେ କରି ହେସି, ବାକି ଯେ ଆମର୍ ହଷ୍ଟେଲରେ ଏକା ନିଜେ କରି ହେସି ମୁଇଁ ସେଭିଂ। ହେଲେ ଟିକେ ବାଲ୍ କାଟି ହେବାର୍ ଥିଲା, ତ ନିଜେ ଆଉ କେନ୍ତା କରି କାଟି ହେବ? ଅଛନ୍ ଯେ କାଟବାର୍ ଲୋକ୍ କାଟୁଛନ୍ ପିଲାମାନେ, ବାକି ସେଥିର୍ଲାଗି ମୁଇଁ ସେଲୁନ୍ରେ ହିଁ କାଟି ହେସି ବୋଇଲି। ଜିରୋ କରିଦେଇଛେ, ଭଲ୍ ଅଛେ, ଫେର୍ ବି ଚଲବା। ବାଲ୍ ତ ମୋର୍ ହେନ୍ତା ବି ଥରେ କାଟି ହେଲେ ଗାଇସ୍, ଆଏବାର୍ ନୂଆଖାଇ ତକ୍ ଯିବା। ବାଲ୍ କାଟବାର୍ ଟେନସନ୍ ନାଇଁ, ବସ୍ ସେଭିଂ ଟିକେ ଡେଲି କରି ହେସି ଆଉ। ଦେଖୁଛ କେନି, ଇନ ଟିକେ ଲାଇଟ୍ ଅଛେ, ଇଟା ସାମ୍ନାରେ ଲାଇଟ୍ ମାନେ ଅଛେ, ମାନେ ସବୁ ଚାରିଆଡ଼ୁ ଲାଇଟ୍ ଅଛେ ତ ଭଲ୍ ହେସି, ନାଇଁହେଲେ ପୁରା ଲାଇଟ୍ ନାଇଁ ଥିଲେ ଅନ୍ଧାର ଲାଗତା ନା। ଆଉ ମୁଇଁ ଦେଖେଇ ଦଉଛେଁ, ଦେଖବ ମୁଇଁ କୁକୁର୍ ମାନକେ କେନ୍ତା ତାକର୍ ରକମ୍ କରୁଛନ୍ ଯେ। ଯିବେ, ଲଡ଼ା କିଲ୍ଲା କରବେ ଇନ, ଆର୍ ଫେର୍ ପଲେଇ ଯିବେ ଅଲଗା ଆଡ଼କେ। ଫେର୍ 2 ଘଣ୍ଟା ପରେ ଆସିକରି ଫେର୍ ଏନ୍ତା ଜଖା କରବେ। କୁକୁର୍ ମାନେ ତ ଯେନ୍ ଆଡ଼ର୍ ଯେନ୍ ରାଜ୍ୟ ବି ହେଇଯାଉ, କୁକୁର୍ ମାନକେ ଦେଖବ ଯେ ସବୁବେଲେ ତାକର୍ ସେ ଗାଡ଼ି ମାନକେ ଯେନ୍ତା ଆଏଲେ ନାଇଁ କେଁ ଭୁକିତେଲ୍ ଯାଉଥିସନ୍, ଇନ ବି ହେନ୍ତା ଭୁକସନ୍। ବାକି ଡର୍ ଲାଗ୍ସି ଟିକେ କୁକୁର୍ ମାନକେ। ସେଥିର୍ଲାଗି କେନ୍ ଆଡ଼େ ଏକ୍ଲା ଗଲେ ବି କୁକୁର୍ ମାନକେ ଦେଖିଲେ କାଫି ଡର୍ ଲାଗ୍ସି, କାହିଁକି ଇନ ବି ଭୁକସନ୍, ଦୌଡ଼ାଲା ଭଳିଆ କରସନ୍ ତ। ଆଜି ହାୱା ଟିକେ ଟିକେ ଜଷ୍ଟ ଖାଲି ଅଛେ, ଧୁକୁଛେ। କାଣା କର୍ମା ଗାଇସ୍, କିଣମା ଜଲ୍ଦି। ଆମର୍ ମୋବାଇଲ ସୁଟିଂ ଲାଗି ଗିମ୍ବଲଟେ କିଣମା, AI tracking ବାଲା କିଣମା, ନାଇଁ ତ କାମ୍ ନାଇଁ ଦିଏ। ସୁଟିଂ କରବାର୍ ଲାଗି କେତେ ଏନ୍ତା ବସ୍ ହାତେ ହିଁ କରବ। ସେଟା ଗୁଟେ କାଣା କି ମତେ ଏନ୍ତା ଭିଡ଼ିଓ ବନାବାର୍ ହେସି, ଆଗାଡ଼େ ଷ୍ଟାଣ୍ଡରେ ରଖବାର୍ ପଡ଼୍ସି, ତ ସେଟା ଆନଲେ ଟିକେ ସୁବିଧା ବୋଲଛେଁ। ଆଉ ହାତେ ଏନ୍ତା ଧରିକରି ସବୁବେଲେ ସୁଟିଂ କରବାର୍ ଲାଗି ନାଇଁ ହେଇପାରେ। ମୋର୍ ଆଉ ବି ଅଲଗା ଅଲଗା ଭିଡ଼ିଓ ମାନେ ବନାବାର୍ ଅଛେ। ତ ଗାଇସ୍, ସମସ୍ତ ଏଟା ଦେଖ, ଫେର୍ ସେ କୁତ୍ତା ହେଇଗଲାନ। ଏଟା ଦେଖ, ଏଟା, ଏଟା, ଏଟା। ଏନେ ବେଲ୍ ଅଛେ, ଆସିକରି ଶୋଉଥିସନ୍। ଦେଖ ଗାଇସ୍, ଇମାନକର୍ ନାଇଟ୍ରେ ଇମାନକର୍ ସାଙ୍ଗେ ଗୁଟେ ଇଟା ଏଣ୍ଟରଟେନମେଣ୍ଟ ହେ। ଇମାନକେ ଖାଲି ଗହଡ଼ି ଗହଡ଼ି ସକାଲ ହେଇଯାଏସି, ଜାନଛ ତ? ଏ ଭଗବାନ, ମହାନ ଭାସ୍କର ରେ। କେନ୍ତା କରୁଛନ୍ ଦେଖ ଜାଗା। ଏରେ। କାଣା ଏଟା ସେ? ପାଗଲ କୁତ୍ତା। ଏଟା ଲଡ଼ି ଲଡ଼ି ପଲାଉଛନ୍ ଏଟା।